ଜୟ ଜଗନ୍ନାଥ ସାଙ୍ଗମାନେ, ଆଜି ମୁଇଁ ଗୁଟେ ମିର୍ଚା ଆଚାରର ରେସିପି ନେଇକିରି ଆଇଛେଁ, ଯେନ୍ଟା କି ଆମେ ସାଙ୍ଗେ ସାଙ୍ଗେ ବନେଇ ପାରମା ଆଉ ଖାଇ ପାରମା। ତ ଏଥିର୍ଲାଗି ମୁଇଁ ନେଇଛେଁ 100 ଗ୍ରାମର କଞ୍ଚା ମିର୍ଚା, ଆଉ ଦୁଇ ମୁଢା ଲେସୁନ୍ ଆଉ 1.5 ଇଞ୍ଚର ଅଦା, ଯେନ୍ଟା କି ମୁଇଁ ଧୁଇ ଧୁଆକିରି ଛୋଟ୍ ଛୋଟ୍ ପିସ୍ କାଟିକିରି ଚପର୍ରେ ଚପ୍ କରିଦେଇଛେଁ। ବେଶୀ ଇଟାକେ ଗୁଣ୍ଡ ନାଇଁ କରୁଁ, ଦେଖୁନ୍, ଏତ୍କି ହିସାବରେ ରହେବା। ତାର୍ପରେ ଆମେ ଇଟାକେ ଗୁଟେ ବାଉଲରେ ଟ୍ରାନ୍ସଫର୍ କରିନେମା। ତାର୍ପରେ ଯେନ୍ ମସଲା ଆମେ ଆମ୍ ଆଚାର୍ ଲାଗି ପ୍ରିପେୟାର କରସୁଁ, ସେଇ ମସଲା ମୁଇଁ ଭାଜିକିରି ଗୁଣ୍ଡ କରିକିରି ଏଥିରେ ଦେଇଦେଇଛେଁ। ଆଉ ଦେଇଦେଇଛେଁ ସ୍ୱାଦ ଅନୁସାରେ ନୁନ୍, ହଲ୍ଦି ଆଉ ରେଡ୍ ଚିଲି ପାଉଡର। ଏଥିରେ କଞ୍ଚା ସୁରଷୋ ତେଲ୍ ଦେଲେ ବି ଭଲ୍ ଲାଗ୍ସି। ଯେହେତୁ କି ଆମେ ଇଟା ସାଙ୍ଗେ ସାଙ୍ଗେ ଖାଏମା, କଞ୍ଚା ବାସ୍ନା ନାଇଁ ହେବାର୍ ଲାଗି ମୁଇଁ ତେଲ୍କେ ଟିକେ ଗରମ୍ କରିଦେଇଛେଁ, ଫେର୍ ଥଣ୍ଡା କରିକିରି ରଖିଦେଇଛେଁ। ତାର୍ପରେ ଆମେ ଆଚାରରେ ଯେନ୍ ସବୁ ମସଲା ଦେଇଥିଲା, ସବୁକେ ଭଲ୍ କରି ମିକ୍ସ କରିଦେମା। ଆଉ ଯେନ୍ ସୁରଷୋ ତେଲ୍ ଥଣ୍ଡା କରିକି ରଖିଥିଲି, ହେଟାକେ ଦେଇକରି ଭଲ୍ କରି ଗୁଲେଇଦେମା। ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗୁଛେ ଆଉ ମୋର୍ ଚ୍ୟାନେଲ୍ରେ ଯଦି ଆପଣମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ମୁଇଁ ତ ବହୁତ କମ୍ ପରିମାଣରେ ବନେଇଛେଁ, ଆପଣମାନେ ଚାହିଁଲେ ବେଶୀ ପରିମାଣରେ ବନେଇକିରି 6 ମାସ୍ ତକ୍ ଷ୍ଟୋର୍ କରି ରଖିପାରବେ। କିନ୍ତୁ ଇ ଆଚାର୍ ଏତେ ଟେଷ୍ଟ ଲାଗ୍ସି ଯେ 6 ମାସ୍ ତ ଯାଏ ଏକା ନାଇଁ। ତାର୍ପରେ ଏଥିରେ ଦେଇଦେମା ଦୁଇଟା ବଡ଼୍ ଲେମ୍ବୁର ରସ୍। ତାର୍ପରେ ଭଲ୍କି ମିକ୍ସ କରିଦେଲା ପରେ ରେଡ଼ି ହେଇଗଲା ଆମର୍ ମିର୍ଚା ଆଚାର୍। ତାକେ ଆପଣ ରୁଟି, ପରଠା ସବୁଥିରେ ଖାଇପାରବେ। ତାର୍ପରେ ଇଟାକେ ଗୁଟେ କାଚ ଜାର୍ରେ ଭରିକିରି ଆମେ ରଖିଦେଇ ପାରମା। ତ 2-3 ଦିନ୍ ଲାଗି ଖରା ବି ଦେଖେଇଦେଲେ ବହୁତ ଭଲ୍ ହେବା। ଇଟା ଦେଖବାକେ ଯେତେ ସୁନ୍ଦର ଦିଶୁଛେ, ଖାଇବାକେ ବି ହେତ୍କି ଟେଷ୍ଟ ଲାଗ୍ସି। ତ ଘରେ ଥରେ ନିଶ୍ଚୟ ଟ୍ରାଏ କରୁନ୍ ଆଉ କମେଣ୍ଟରେ ଲେଖୁନ୍ ଯେ କେନ୍ତା ଲାଗଲା। ରହିଲି, ଜୟ ମା ସମଲେଇ।